ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲରେ ଥିବେ। ମୁଇଁ ତ ଭଲରେ ଅଛେଁ। ଆଉ ଆଜକା ମୁଇଁ ମୋର୍ ପୁଅର ସ୍କୁଲ କେ ଯିମି, ତାର୍ ସ୍କୁଲ ଫିସ୍ ଦେବାର ଅଛେ, ଆଉ ତାର୍ ଏକ୍ଜାମ ଦେବା ଯେ ଏକ୍ଜାମ ପେପର ନେଇ ଯିବାର ଅଛେ। ଆଉ ସେନୁ ଆଇଲେ କାଣା କଲି ଯେ ସେଟା ମୋର୍ ଭିଡିଓରେ ଦେଖାମି। ଆମର୍ ବ୍ଲଗର ନାଁଟା ହେଲା ବିଜୟ ସୁଜାତା ସମ୍ବଲପୁରୀ ବ୍ଲଗ। ଆମର୍ ଚ୍ୟାନେଲରେ ଯଦି କିଏ ନୂଆ ଅଛନ୍ ବେଲେ ସବସ୍କ୍ରାଇବ କରବାର କେ ଭୁଲବେ ନାଇଁ। ଆମର୍ ଭିଡିଓଟା ଭଲ ଲାଗଲା ବେଲେ ଫ୍ରେଣ୍ଡସ୍ ଆଉ ରିଲେଟିଭ ମାନଙ୍କୁ ସେୟାର କରବାର କେ ଭୁଲବେ ନାଇଁ। ଇଟା ମୁଇଁ ଆଉ ବିଲା ସ୍କୁଲ କେ ଯାଉଛୁଁ। ଆଉ ଇଟା ସ୍କୁଲଟା କେତେ ଖାଲି ଅଛେ ଲକଡାଉନ ଲାଗି। ଯେତେବେଲେ ସ୍କୁଲ ଥିସି କେତେ ଭିଡ ଥିସି, ପ୍ୟାରେଣ୍ଟସ୍ ମାନେ, ଛୁଆ ମାନେ ଦେଖବାର୍ କେ କେତେ ଭଲ୍ ଲାଗ୍ସି। ଆଉ ଇଟା ଲକଡାଉନ ଲାଗି ତ ପୁରା ଖାଲି ଖାଲି। ଦେଖୁନ୍, ସ୍କୁଲଟା ପୁରା ଖାଲି ଅଛେ। ଆଉ ତାପରେ ଇଟା ଆମେ ଭିତରକେ ଢୁକଲୁ, ଇଟା ମୁଇଁ ଆଉ ବିଲାସ। ଆଉ ତାପରେ ଆଗକେ ଗଲେ ଦେଖମା କାଣା କାଣା ଅଛେ ଯେ। ଇଟା ଦେଖୁନ୍, ସ୍କୁଲର ଇଟା ଫିଲ୍ଡ ଆଏ, ଆଉ ଇନ ସବୁ ଛୁଆମାନେ ଖେଲସନ୍। ଆଉ ଇଟା ଲକଡାଉନ ହେଇଛେ ଯେ ପୁରା ଖାଲି ହେଇଯାଇଛେ। ଯେତେବେଲେ ସ୍କୁଲ ଥିସି ଇନ ସବୁ ଛୁଆମାନେ ଖେଲସନ୍, କେତେ ବଢିଆ ଲାଗ୍ସି ସ୍କୁଲ ଭିତରେ। ଆଉ ତାପରେ ଇଟା ମୁଇଁ ଯାଉଛେଁ ଆଗକେ ଆଗକେ, ଆଉ ବିଲାସ ଇଟା ଭିଡିଓ ବନଉଥିଲା। ଆଉ ଇଟା ମୁଇଁ ସ୍କୁଲ ଫିସ୍ଟା ଦେଇକରି ଆଇଲି, ସେନୁ ତ ଭିଡିଓ ବନେଇ ନାଇଁ ହେଲା। ଆଉ ତାପରେ ଇଟା ବିଲାସ ଆଉ ମୁଇଁ ଆଇଲୁ। ଆଉ ତାପରେ ଇନେ ପେପର ରଖା ହେଇଥିଲା, ଏକ୍ଜାମ ପେପର। ଆଉ ଇଟା ବିଲାସ ଆଇଲା, ଆଉ ଏକ୍ଜାମ ପେପରଟା ତାର୍ ଇଟା ନଉଛେ, ଆଉ ତାପରେ ସେନୁ ସିଗ୍ନେଚର ଇଟା ଦଉଛେ। ଆଉ ସିଗ୍ନେଚର ଦିଅ ଆଉ ନିଅ କହିକିରି କହିଲେ ବେଲେ ଇଟା ବିଲାସ ସିଗ୍ନେଚର ଦେଲା, ଆଉ ପେପର ନେଇକରି ଇଟା ଆଇଲା। ଆଉ ପୁରା ବାଦଲିଆ ପାଗ କରିଥିଲା ଇ ଦିନ। ଆଉ ତାପରେ ଇଟା ଆମେ ଆଇଲୁ ସ୍କୁଲରୁ। ଆଉ ତାପରେ ଇଟା ଏଖେନକେ ତାର୍ ସାଙ୍ଗ ଘରକେ ଆଇଲୁ। ତାର୍ ସାଙ୍ଗର ନାଁଟା ହେଲା ବ୍ରିଜେଶ, ଏଟା ତାର୍ ମା। ଆଉ ମୁଇଁ ଇଟା ବସିଥିଲି, ବ୍ରିଜେଶ ସିଆଡ଼େ ଯାଇଥିଲା। ଆଉ ଇଟା ବିଲାସ ଭିଡିଓଟା ବନଉଥିଲା। ଆଉ ତାପରେ ବ୍ରିଜେଶ ଆଇଲା। ଆଉ ତାପରେ ଆମେ କଥାବାର୍ତ୍ତା ଲାଗୁଥିଲୁ, ଏକ୍ଜାମ କେନ୍ତା ହେବା, କେନ୍ତା କେନ୍ତା କରବେ ଛୁଆମାନେ, କେନ୍ତା ଦେବେ, ଆଉ କେନ୍ତା ପଢୁଛନ୍, ହେନ୍ତା କଥା ଲାଗୁଥିଲୁ। ଆଉ ଇଟା ବିଲାସ ଆଉ ମୁଇଁ ସ୍କୁଲନୁ ଆଇଲୁ। ଆଉ ତାପରେ ମୁଇଁ ପାଲ୍ଟି ଦେଇଥିଲି, ବହୁତ ଜୋର ଗରମ ଲାଗୁଥିଲା, ଆଉ ଝାଲଟା ଶୁଖଲା। ବିଲାସକେ କହିଲି, "ଚାଲ୍ ଖାଇଦେମା ବେଟା" କହିକିରି କହିଲି। ଆମର୍ ହଜବେଣ୍ଡ ତ ଖାଇକିରି ପଲେଇ ଯାଇଥିଲେନ, ଆମେ ଦୁଇ ଜଣ ଖାଇବାର୍ ବାକି ଥିଲୁ। ଆଉ ତାପରେ ଇଟା ମୁଇଁ କପଡ଼ା ମାନେ ଇଆଡ଼େ ସିଆଡ଼େ ପକେଇ ଦେଇଥିଲି ଆଉ ଭାଗିଥିଲି ସ୍କୁଲକେ, ସେଥିର୍ ଲାଗି ଇଟା ଆଇଲି ଆଉ ଚଉଁତଲି। ଆଉ ଭଲ୍ କରି ଚଉଁତଲେ ଭଲ୍ ହେସି, କାଁ ହେଲା ଯେ ଯେତେବେଲେ ଯେନ୍ସି କପଡ଼ା ବି ପିନ୍ଧବାର୍ ଥିଲେ ନେଲା ବେଲେ ଠିକ୍ ସୁବିଧା ହେସି। ସେଥିର୍ ଲାଗି ଇଟା କପଡ଼ା ମାନକେ ମୁଇଁ ଭଲ୍ କରି ଚଉଁତି ଦଉଛେଁ। ଆଉ ସକାଲୁ ତ ସବୁ କାମ୍ ବୁତା କରିଦେଇଥିଲି ନ। ଆଉ ଇଟା ଖାଇ ଖୁଆ ବି ସାରି ସୁରା କରି ଇଟା କପଡ଼ା ମାନେ ଚଉଁତି ଚୁତା କରି, ତାପରେ ମତେ ମାସ୍କ ଟିକେ ଆଇରନ୍ କରବାର୍ ଥିଲା। ମାସ୍କ ମାନକେ ଟିକେ ଆଇରନ୍ କରିଦେଲେ ଭଲ୍ ହେସି, ଆଉ ପିନ୍ଧଲା ବେଲେ ବି ଠିକ୍ ସୁବିଧା ହେସି। ସେଥିର୍ ଲାଗି ମାସ୍କ ମାନକେ ମୁଇଁ ଟିକେ ଆଇରନ୍ କରିଦେଲି। ଆଉ ତାପରେ ଆଉ ମୋର୍ ଭିଡିଓଟା କେନ୍ତା ଲାଗଲା ମତେ କମେଣ୍ଟ ସେକ୍ସନରେ ଯାଇକିରି କମେଣ୍ଟ କରବେ। ଆଉ ମୋର୍ ଚ୍ୟାନେଲରେ ଯଦି କିଏ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାକେ ଭୁଲବେ ନାଇଁ, କାଏଁ ନା ମତେ ସବସ୍କ୍ରାଇବ୍ ନାଇଁ କଲେ ମୁଇଁ ଯେନ୍ସି ବି ଭିଡିଓ ଅପଲୋଡ୍ କରମି, ଆପଣମାନଙ୍କର ପାସ୍କେ ନୋଟିଫିକେସନଟା ନାଇଁ ଯାଏ। ଆଉ ପ୍ଲିଜ୍ ମତେ ସପୋର୍ଟ କରୁନ୍। ଆପଣମାନେ ମତେ ସପୋର୍ଟ କଲେ ମୁଇଁ ଆଗକେ ବଢ଼ମି। ଆଉ ମୋର୍ ଭିଡିଓଟା ଭଲ୍ ଲାଗଲା ବେଲେ ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନଙ୍କୁ ସେୟାର କରବାର୍କେ ଭୁଲବେ ନାଇଁ। ଆଉ please like, comment, subscribe and share ନିଶ୍ଚୟ କରବେ। Okay, bye.